ସେମ୍ ରହେବା। ଇତାର ପ୍ରାଇସ୍ ମାତ୍ର 800 ଟଙ୍କା ରହେବା। ଦେଖୁନ୍ କେତେ ବଢିଆ ଲାଗୁଛେ, ପୁରା ୟୁନିକ୍ କଲେକ୍ସନ ମାନେ। ଆଉ ମୋର ଆଡ୍ରେସ ହଉଛେ ସମ୍ବଲପୁର ଭାଲୁପାଲି। ଯେନ୍ ମାନେ ଘରକେ ଭିଜିଟ କରବା ଲାଗି ଚାହୁଁଛନ୍, ମତେ କଲ୍ କରିକି ଆସି ପାରବେ। ଦେଖୁନ୍, କପଡ଼ା ବହୁତ ସୁନ୍ଦର ଲାଗବା, ଦୁଇ ସାଇଡ ସେମ୍ ଆସବା, ପିନ୍ଧଲେ ବହୁତ ବଢିଆ ଲାଗବା। ଦେଖୁନ୍, ପୁରା ୟୁନିକ୍ ଲାଗବା। ଆଉ ମାତ୍ର 800 ଟଙ୍କା ଇତାର ପ୍ରାଇସ୍ ଅଛେ। ଗୁଟେ 46, ପହିଲାଟା ଯେନ୍ଟା ମେହେନ୍ଦି କଲର 46, ଆଉ ଏଇଟା ବ୍ଲୁ କଲରଟା 44 ସାଇଜରେ ଆପଣ ମାନଙ୍କୁ ଦେଖଉଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, 44 ସାଇଜର ପର୍ପଲ କଲର, ଏଟା ବି ମସ୍ତ ଲାଗବା। ଦେଖୁନ୍, ପିଓର ସମ୍ବଲପୁରୀରେ ଆସବା ଏଇଟା। ଦେଖୁନ୍, ଏଟା ବି ମାତ୍ର 800 ଟଙ୍କା 44 ସାଇଜରେ। ଏଟା ଗୋଟେ ଦେଖୁନ୍, ଏଟା ବି ମସ୍ତ ଲାଗବା, ପିନ୍ଧଲେ ପୁରା ୟୁନିକ୍ ଲାଗବା। ଦେଖୁନ୍, ଦୁଇ ସାଇଡ ସେମ୍ ଆସବା ଆଉ 44 ସାଇଜରେ ଆସବା, ମାତ୍ର 800 ଟଙ୍କା ତାର ପ୍ରାଇସ୍ ରହେବା। ଏଟା ଗୋଟେ 46 ସାଇଜରେ ଦେଖୁନ୍, ଏଟା ୱାନ୍ ସାଇଡ ଆସବା। ଆଉ ବହୁତ ସୁନ୍ଦର ଲାଗବା, ହଳଦୀ ଫଲଦି, ବିହାଘରରେ ହଳଦୀ ଫଲଦି ସବୁଥିରେ ପିନ୍ଧି ପାରବେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଟାର ପ୍ରାଇସ୍ 700 ଟଙ୍କା ଆସବା। ଏଟା ଗୋଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର ଲାଗୁଛେ। ଏଟା ବି ମାତ୍ର 700 ଟଙ୍କାରେ ଆପଣ ମାନେ ପାଇଯାଉଛନ୍। ଫଟାଫଟ ବୁକିଂ କରୁନ୍, 42 ସାଇଜରେ ଆସି ଯାଉଛେ। ଏବେ ଦେଖମା 42 ସାଇଜରେ। ଏଟା ଗୋଟେ ଦେଖୁନ୍, ଗଲା ଭିଡିଓରେ ଦେଖେଇଥିଲି, ସାଙ୍ଗେ ସାଙ୍ଗେ ଷ୍ଟକ୍ ଖତମ ହେଇଗଲା। ଏଟା ଗୋଟେ ଦେଖୁନ୍, କେତେ ବଢିଆ ଲାଗୁଛେ। ପିଙ୍କ କଲରରେ ଅଛେ, ପିଙ୍କ ସାଙ୍ଗେ ହ୍ୱାଇଟ ଆଉ ବ୍ଲାକ୍, ରେଡ୍ ସବୁ କଲର କମ୍ବିନେସନ ମସ୍ତ ଅଛେ। ଏଟା ଅଛେ ମାତ୍ର 700 ଟଙ୍କା। ଆଉ ଗୋଟେ ହ୍ୱାଇଟ କଲରରେ ଦେଖୁନ୍, ଏଟା ଗୋଟେ ତ ମସ୍ତ ଲାଗୁଛେ। ଯେନ୍ ମାନେ ହ୍ୱାଇଟ କେ ପସନ୍ଦ କରସନ୍, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଦୁଇ ସାଇଡ ସେମ୍ ଆସବା, ମାତ୍ର 700।